ନମସ୍କାର ଦର୍ଶକ ବନ୍ଧୁ, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଧାନ୍ ଯେତେବେଲେ ଆମେ ରୁଆ ରୁଇ ସାରି ଦେମା, ଖତ୍ ସାର୍ ସବୁ ଦେଇ ସାରିଲା ପରେ, ତାର୍ ପରେ ବି ଅନେକଟେ ରୋଗ୍ ମାନେ ସବୁ ଲାଗବାର ନିହାତି ଭୟ ରହିଛେ। ଦେଖୁନ୍, ଯେନ୍ତା କି ହଉଛେ ପତର୍ ପୁଡ଼ା ହେଲା, ପତର୍ ଦାଗ୍ ହେଲା, ତାପରେ ମଇସା ରୋଗ୍ ହେଲା, ଇ ଯେନ୍ ଫଙ୍ଗସ୍ ଜନିତ ରୋଗ୍ ମାନେ, ଇଥିରେ ଆମେ କେନ୍ ଆୟ ଉପାୟ ଯଦି ଆଗତରିଆ କର୍ମା ବେଲେ ଭଲ୍ ହେଇପାରବା, ଆର୍ ଆମର୍ ଧାନ୍କେ କେନ୍ସି ଫଙ୍ଗସ୍ ଜାତୀୟ ରୋଗ୍ ନେଇ ଲାଗିପାରେ, ସେ ଉପରେ ଆମେ ନିହାତି ଧ୍ୟାନ ଦେବାର ଦରକାରୀ ରହିଛେ। ଆଜିର ଭିଡିଓରେ ଆମେ ଦେଖମା ଯେ କେନ୍ତା କରି କେନ୍ ହିସାବେ ଇ ଫଙ୍ଗସ୍ଟା ହଉଛେ, କାଏଁ ଉଷୋ କଷା ଆମେ ଦେଇପାରମା। ଦେଖୁନ୍, ଧାନ୍ ରୁଇଲା ପରେ ଦେଖୁନ୍, 45ରୁ 70 ଦିନ ଭିତରେ ଇ କବକ ଜାତୀୟ, ଇଟାକେ ଇଂଲିଶରେ ଫଙ୍ଗସ୍ ବୋଲିକିରି କୁହାଯାଏସି, ଇଟାକେ ଆମର୍ କବକ ଜାତୀୟ, ଯେନ୍ଟା କି ଇଟା ମାଟ୍ ଭିତରେ ଯେନ୍ କବକ ମାନେ ଅଛନ୍, ସେମାନକେ ବାହାରି କରି ଇମାନେ ରୋଗ୍ ସବୁ ସୃଷ୍ଟି କରିକିରି ଧାନ୍ ଗଛେ ରୋଗ୍ ମାନେ ସବୁ ଲାଗିଥିସି। ସେଟା ଦେଖୁନ୍, 50-60 ଦିନର ଧାନ୍ରେ ଇଟା ଆହୁରି ତା ମାନେ ଟିକେ ଅଧିକ ଲାଗବାର ଭୟ ଥିସି। ଯେନ୍ ଟାଇମ୍ରେ ଦେଖୁନ୍ ଆପଣଙ୍କର ଆସଲା, ମାନେ ପିଲ୍ କେତନେ କେତେ ଆସୁଥିବା, କେଣା ଆସୁଥିବା, ଇ ସମିଆ ମାନକେ ଇଟା ଆସିଥିସି। ଇଟା ଯେତେବେଲେ ଲାଗଲେ ଆପଣ କାଣା ଦେଖବେ, ଇଟା ପହଲା ଦେଖୁନ୍ ଗୁଟେ ଗଛଟେ ଆମେ ଦେଖୁଛୁଁ ଯେ ପତର୍ ମାନକେ ପୁରା ହଲଦିଆ ହଲଦିଆ ଦାଗ୍ ମାନେ ସବୁ, ମାନେ ସବୁ ହଲଦିଆ ଦାଗ୍ ଯେତେ ଆସି ଆସବା, ଇଟା ଗାଢ଼ା ବାଦାମୀ ରଙ୍ଗ ପୁରା ଭଳିଆ ହେଇଯିବା। ତାରପରେ କାଣା ହେବା ଦେଖୁନ୍, ବୁନ୍ଦକେ ଦେଖୁନ୍, ଏ ଦେଖୁନ୍, ଇ ଗଛର ପୁରା ବୁନ୍ଦକେ ଇଟା ଆପଣ ପୁରା ଦେଖି ପାରୁଥିବେ, ପୁରା ସଡ଼ଲା ବାଗିର୍ ହେଇଯିବା। ତଲି ପତର୍ ମାନେ ହଲଦିଆ ହେଇକିରି ପୁରା ସଢ଼ିଗଲା ବାଗିର୍ ହେଉଥିବା। ତାପରେ ଇଟା ଦେଖୁନ୍, ଇଟା ଆମେ ଗୁଟେ ପୁରା ଗଛଟେ ଇଟା ବି ଆପଣଙ୍କୁ ଦେଖଉଛୁଁ। ଇନେ ଦେଖୁନ୍, ଦାଗ୍ ମାନେ ଆସ୍ତେ ଆସ୍ତେ ପୁରା ଆଗକେ ଆଗକେ ସବୁ ତା ମାନେ ବଢ଼ତେଲ୍ ଆସିକିରି ଗୁଟେ ଦୁସରା ହେଇଯିବା। ଇଥିରେ ଯଦି ଆମେ ଗଣ୍ଡିକେ ଦେଖମା ଗଛର, ପୁରା ଗଛର ଯେନ୍ କାଣ୍ଡ ମାନେ ଅଛେ, ସବୁ ଯେତେ ପୁରା ଆସ୍ତେ ଆସ୍ତେ ହଲଦିଆ ହେଇକିରି ଶୁଖି ଯିବା ଆର୍ ଗଛଟା ଦବି ଯିବା, ଆଗକେ ଆଉ ଆସି ନେଇ ପାରିଥାଏ। ଆର୍ ଗୁଟେ ଦେଖୁନ୍, ଇ ଯେନ୍ ପତର୍ ମାନଙ୍କର ଯଦି ଆମେ ଟୋଟାଲକେ ଦେଖମା ବେଲେ, ପତର୍ଟା କାଣା ହଉଥିବା, ପହଲା ଟିକେ ଦାଗ୍, ତାପରେ ଆର୍ ଅଧିକା ଦାଗ୍, ତାପରେ ଆର୍ ଅଧିକା ଦାଗ୍, ହେତେଲ୍ ହେତେଲ୍ ଇଟା ଆଗକେ ଆଗକେ ଯାଇଥିସି। ଲାଷ୍ଟ ପୁରା ଗଛଟା ଆପଣ ଦେଖବେ ବେଲେ ଶୁଖି କରି ପୁରା ବୁନ୍ଦେ ବସିଯିବା, ପତର୍ ସବୁ ପୁରା ହଲଦିଆ ହେଇକିରି ଶୁଖିଯିବା, ଦାଗ୍ ଦାଗ୍ ସବୁବେଲେ ପଡ଼ିଯିବା। ଇଟା ହଉଛେ ଧାନ୍ର ଫଙ୍ଗସ୍ ଜନିତ ରୋଗ୍ ବୋଲିକିରି କୁହାଯାଏସି। ନିହାତି ଦେଖୁନ୍, ଫଙ୍ଗସ୍ ଲାଗବାରଟା ହେଲା ଆମେ ମାନେ ଆମର୍ ଜିଙ୍କର କମ୍ ହେଇଯିବାରଟା, କି ଯବକ୍ଷାର ଜାନ୍ ସାର୍ ଯଦି ଆମେ କେତେ କେତେ ଅଧିକ ପରିମାଣରେ ଦେଲା, କି ଠିକ୍ ହିସାବରେ ଖରା ଆର୍ ତାତିର ତା ମାନେ ତାଲମେଲ ଠିକ୍ ନାଇଁ ରହେଲା ବୋଇଲେ ଇ ପ୍ରକାର ଅସୁବିଧାରେ ବେଶୀକରି ଇଟା ଆସି। ଆର୍ ମାଟିର୍ ତା ମାନେ ଗୁଣରେ ବି ଇଟା ତା ମାନେ ନିହାତି ରହିଥିସି। ଦେଖୁନ୍, ଗୁଟେ ଚାଷ୍କେ ଆମେ ବର୍ଷ ବର୍ଷ କରୁଥିମା, ଗଲା ବର୍ଷ ଗୁଟେ ଚାଷ୍ ହେଇଥିଲା, ସେନେ ଅନେକଟେ ରୋଗ୍ ବାଗ୍ ହେଇଥିଲା, ଫେର୍ ଆମେ ସେ ସମାନ ଚାଷ୍କେ ଇ ବର୍ଷ ମାନେ କଲା, ଇଟା ମାନକେ ସବୁ ତା ମାନେ ତାର୍ ପ୍ରଭାବ ଯେତେ ରହିଥିସି। ଇଥିର୍ ଲାଗି ଦେଖୁନ୍, ଖରାଟିଆ ଜୋତ୍ କରବାରଟା, ବିହନ, ବିଶୋଧିତ ବିହନ ବ୍ୟବହାର କରବାରଟା, ତାପରେ ମାଟିକେ ବଢ଼ିଆ କରି ବିଶୋଧନ କରିକରି ଆମେ ଗଛ୍ ଲଗାବାରଟା, କି ଯେନ୍ସି ଚାଷ୍ ବି ଆମେ ଆରମ୍ଭ କରବାରଟା, ଇ ସବୁ ଉପରେ ନିର୍ଭର କରିଥିସି। ତାର୍ ବାହାରେ ଇ ସମିଆକେ ଧରୁନ୍ ଯେତେବେଲେ ଆମେ ଚାଷ୍ କରିକରି ଆଗକେ ଆସି ଆଏଲାନ, ଆର୍ କେନ୍ସି ହିସାବରେ ଯଦି ଫଙ୍ଗସ୍ ଲାଗିଗଲା ବେଲେ ନିହାତି ହିସାବରେ ଆମର୍ ଚାଷ୍ରେ ଆମେ କେତେ ନୁକସାନରେ ପଡ଼ବାରଟା ସାର୍ ହେଇଯିବା। ସେଥିର୍ ଲାଗି ଦେଖୁନ୍, ଇଟାକେ ଅନେକ ସମିଆକେ ଆମର୍ ମଇସା ରୋଗ୍ ବୋଲିକିରି ବି କୁହାଯାଏସି, ତାପରେ ପତର୍ ଚିତା ରୋଗ୍ ବୋଲିକିରି କୁହାଯାଏସି, ପତର୍ ପୁଡ଼ା ରୋଗ୍ ବୋଲିକିରି ବି କୁହାଯାଏସି। ଇଥିରେ କାଣା ହେଇଥିସି, ଗଛଟା ପୁରା ପୁରି ତାମାନେ ପୁଡ଼ି ଯାଉଥିବା, ଗଛ୍ ଦବି ଯିବା। ଆପଣ ଟିକେ ଟିକେ ହଲଦିଆ ପତର୍ ଆରମ୍ଭ ହେଲା ପରେ ପରେ ଏଥର ସେଟା କାଣା ହେଇଯିବା, ପୁରା ପୁରି ପୁଡ଼ି ଯିବା ଭୟ ସବୁ ରହିଥିସି। ଇଥିର୍ ଲାଗି ଦେଖୁନ୍, ଆମେ ଆକ୍ତରିଆ ବି ଆମେ ତାମାନେ କିଛି ଔଷଧ ବ୍ୟବହାର କରିପାରମା, ଯେନ୍ତା ହି ଆଗକେ ଆର୍ ରୋଗଟା ତାମାନେ ନେଇ ହେବା। ଦେଖୁନ୍, ଇଥିରେ ବହୁତ ବଢ଼ିଆ ଉଷୋ ଆମେ ତାମାନେ ବ୍ୟବହାର କରିପାରମା। ଆର୍ ଇଟା ହେତେ ଖର୍ଚ୍ଚା ବି ନେଇ ସେ ବୋଲିକିରି କୁହାଯିବା। ଟଙ୍କା 500ର ଯଦି ଆମେ ଇ ଭ୍ୟାକ୍ସିନ୍ ଭଳିଆ ଉଷୋଟେ ଆମେ ବ୍ୟବହାର କରିପାରମା ବୋଇଲେ ଆଗକେ ଆର୍ କେତେବେଲେ ବି ଇ ରୋଗଟା ଆସି ନାଇଁ ପାରେ। ଦେଖୁନ୍, ସେ ଉଷୋଟା ହଉଛେ କାଣା? ସେ ଉଷୋ ଦେଖୁନ୍, ଇଟାର ଟେକ୍ନିକାଲ ନାମ ହଉଛେ ହେକ୍ସାକୋନାଜୋଲ 5 ଶତକଡ଼ା ଆର୍ ଭେଲିଡାମାଇସିନ୍ ହଉଛେ 2.5 ଶତକଡ଼ା SC। ଇଟାକେ ସୋର୍ ରଖୁନ୍, ହେକ୍ସାକୋନାଜୋଲ 5 ଶତକଡ଼ା ଆର୍ ଭେଲିଡାମାଇସିନ୍ 2.5 ଶତକଡ଼ା SC। ଇ ଟେକ୍ନିକାଲ ନାଁରେ ଆପଣ ଯେନ୍ସି ବି ଉଷୋ ଆନୁନ୍, ଆପଣ ସେ ଉଷୋକେ ଆନିକରି ଆପଣ ବ୍ୟବହାର କରିପାରବେ। ଦେଖୁନ୍, ଅନେକଟେ ଉଷୋ ଆପଣ ମାର୍କେଟରେ ପାଇପାରବେ, ହକ୍ ଷ୍ଟାର, କମ୍ବୋ ଷ୍ଟାର, ପାରାମାଇକ୍ସିନ୍, ଏନ୍ତା ଅନେକଟେ ତାମାନେ ଅଛେ ଉଷୋ ମାନେ। ଆର୍ ଯେନ୍ସି ବି ଉଷୋକେ ଆନିକରି ଆପଣ ବ୍ୟବହାର କରିପାରବେ। ଇଟା 1 ଏକଡ଼ରେ 400ରୁ 500 ଗ୍ରାମ ଖଣ୍ଡେ ତାମାନେ ଲାଗୁଛେ। ଇଟାକେ 180ରୁ 200 ଲିଟର ପାଏନ୍ ଥି ମିଶେଇକିରି ଆପଣ ଝିଟବାର ବ୍ୟବସ୍ଥା କରିକିରି ଆରାମସେ ଆମେ ଫଙ୍ଗସ୍ ଜନିତ ଯେନ୍ସି ବି ରୋଗ୍ ଠାନୁ ଆମର୍ ଚାଷ୍କେ ଆମେ ରକ୍ଷା କରିପାରମା। ଦର୍ଶକ ବନ୍ଧୁ, ନିହାତି ଉପରେ ଧ୍ୟାନ ଦେବେ। ଆର୍ ଇ ହେକ୍ସାକୋନାଜୋଲ୍, ଭେଲିଡାମାଇସିନ୍ କମ୍ପୋଜିସନ୍ ଥିବା ଯେନ୍ସି ବି ଉଷ ଆପଣ ଅନେକଟେ କମ୍ପାନୀ ମାନେ ପ୍ରସ୍ତୁତ କରୁଛନ୍, ଆମେ ଇନେ କେତେଟା କଥା ଖାଲି କହି ରଖଲୁ। ଆପଣ ଯେତେବେଲେ ବି ଉଷ ଘିନବେ, ବେପାରୀକେ କି ଦୁକାନୀକେ ଆପଣ ଯେତେବେଲେ କହୁଛନ୍ ହେକ୍ସୋକୋନାଜୋଲ୍ 5%, ଭେଲିଡାମାଇସିନ୍ 2.5% ଥିବାର, ଇ କମ୍ପୋଜିସନ୍ ଥିବାର ଉଷକେ ଆପଣ ଆରାମସେ ବ୍ୟବହାର କରିପାରବେ। ଯେନ୍ଟାକି ହେଲା ହକଷ୍ଟାର, କମ୍ବୋଷ୍ଟାର, ପାରାମାଇସିନ୍ ଆର୍ ଅନେକଟେ ଉଷ ମାନେ ମିଲୁଛେ, ସେଟାକେ ଆପଣ ବ୍ୟବହାର କରିପାରବେ। ଦର୍ଶକ ବନ୍ଧୁ, ନିହାତି ଦୁଇ କଥା ଜାନି ପାରିଥିବେ ଆର୍ ଶିଖି ପାରିଥିବେ ବୋଲିକିରି ଆମର ଆଶା। ଫେର୍ ଆଗକେ ନୂଆ କିଛି ତଥ୍ୟ ଧରିକିରି ହାଜର ହେମୁ। ଆଜିର ଭିଡ଼ିଓକେ ଏଠାନେ ରଖୁଛୁ। ନମସ୍କାର।